ଆଜି ଆମର ପହ୍ଲା ରବିବାର ଅଛେ, ଆମେ କାଦୋ କରୁଛୁ। କାଦୋ ଭୁଲି ନାଇଁ ଯିବା କି ଗୋ? କାଦୋ ଭୁଲି ନାଇଁ, କାଦୋକୁ ବସେଇ ଦେସି। ବସେଇ ଦେସି। କାଦୋଟା ବସି ଯିବା ବେଲେ ଭଲସେ ରୁଇ ନି ହେ। ଆଜି ଘରେ କମ୍ କରି ଆଜି ଦେଖିଥିଲି। ପୁରା ଧୁକେ ଧୁକେ ବର୍ଷା। ଲେବର ମାନେ କାଣା ଆଜି ଏନ୍ତା ଅଛି। ମୋବାଇଲ ସୁଇଚ୍ ଅଫ୍ କର, ବିଗିଡ଼ଉଛି, ସୁଇଚ୍ ଅଫ୍ କର। ଫ୍ଲାଇଟ୍ ମୋଡ୍ ଥି କରିଦେଇଛେଁ। ରଖ, ରଖ, ମୋବାଇଲ ରଖ। ଜୁହାର, ଆପଣମାନଙ୍କୁ ସ୍ୱାଗତ ଆଉ ଗୁଟେ ନୂଆ ଭିଡିଓରେ। ତ ଦେଖୁନ୍, ମୁଇଁ କେନ୍ ଛତା ଧରିକିରି ଅଛେ, ମାନେ ଆଜି ବର୍ଷା ହଉଛେ ବହୁତ ଜୋର। ଏଛେନ୍ ସିଆଡ଼େ ଦେଖୁନ୍, ମୋର୍ ମା ଅଛନ୍, ଆଉ ମୁଇଁ ଯାଉଛେଁ ଏଟା। ଆମେ ଯାଉଛୁଁ ଜମି ଠାନେ। ଆକ୍ଚୁଆଲି ଆଜି ଆମର ପହ୍ଲା ରୁଇବାର ଥିଲା, ସେନୁ କାଦୋ କରାହେଇଛେ ଆମର ଜମି। ବାକି ପାଏନ୍ ଭରିଗଲା ଯେହେତୁ ପହ୍ଲା ମାନେ ସବୁ ଉହୁଲି ନାଇଁ ଯିବା, ବର୍ଷା ତ ହଉଛେ। ପହ୍ଲା ମାନକୁ ପାଏନ୍ ନୁ କାଢ଼ବାର୍ ଲାଗି ଯାଉଛୁଁ ଏଛେନ୍। ହଁ ତ। ତ ଦେଖୁନ୍, ଇଟା ସେ ଡୁଲି ଯେନ୍ଥି ଆଜି ଆମକୁ ପହ୍ଲା ରୁଇବାର ଥିଲା, କାଦୋ କରିଥିଲେ ବାପା, ପଛେ ବର୍ଷା ହେଲା ଯେ ଭରି ଯାଇଛେ। ଆଜି 15 ଜୁଲାଇ ଏ, ଆଉ ଆଜି ଭି କେ ପାଣ୍ଡିଆନ ସାର୍ ଆସିଛନ୍ ସମ୍ବଲପୁର। ତ ମୋର୍ ବହେନ୍ ସେଠାନ୍‌କେ ଯିବି ବୋଲି କହୁଥିଲେ, ତାଙ୍କର୍ କଲେଜ ଆଡ଼େ। କଲେଜ ଯାଇଥି ତ କୁଚିଣ୍ଡା, ତାପରେ କୁଚିଣ୍ଡା ଯାଇଥି ତ ସମ୍ବଲପୁର। ବାକି ବର୍ଷା ହଉଛେ, ଏତେ ବସ୍ ଯିବାର ନାଇଁ, ସବୁ ବସ୍ ମାନେ ତ ରିଜର୍ଭରେ ଯାଉଛେ ସମ୍ବଲପୁର ବେଲେ ସେ ଯାଇ ନି ପାରଲା। ତ ମନ ଦୁଃଖରେ ଅଛେ, ଆଜି ପହ୍ଲା ରୁଇବି ବୋଲି ଭାବୁଥିଲା, ବାକି ପହ୍ଲା ବି ରୁଇ ନି ପାରେ। ପାଏନ୍ ତ ଭରି ଗଲା ଡୁଲି ଯେହେତୁ। ଓ ମ୍ୟାଡ଼ାମ, ଯିବ କେଁ ପାଣ୍ଡିଆନ ସାର୍‌ଙ୍କୁ ଦେଖି? ଚାଲି ଚାଲି ଯିବୁ ସମ୍ବଲପୁର ବେଲବୁଡ଼ା। ହଁ, ବେଲବୁଡ଼ା ତକ୍ ପହଞ୍ଚି ଯିବୁ। ଇ ଡୁଲିଟା ବି ଆମର କାଦୋ କରା ହେଇଥିଲା, ବାକି କେନ୍ତା ବନ୍ଧ ଭଳିଆ ଦେଖା ଯାଉଛି ପୁରା, ପାଏନ୍ ଭରି ଯାଇଛେ। ଇ ଡୁଲିର ସେ ସାଇଡ୍ ନେ ପୁରା ପହ୍ଲା ପକେଇଛୁ, ସେନିକେ ଯାଉଛନ୍ ମୋର୍ ମା ଆଉ ମୋର୍ ବହେନ୍, ମୁଇଁ ବି ଯାଉଛେଁ। ତ ଏଇଟା ଆମର ପହ୍ଲା, ପହ୍ଲା ଯୋଡ଼େ ବାକି ମାରିଥିଲୁ ଆମେ, ପହ୍ଲା ଆଜି ରୁଇମୁ ବୋଲିକରି। ବାପା କାଦୋ ବି କରିଥିଲେ, ବାକି ଏତେ ବର୍ଷା ହେଲା, ଦେଖୁନ୍ ଏଟା କେତେ ପାଏନ୍ ଅଛି ଯେ। ଏତ୍କି ପାଏନ୍ ଥିନେ କାଁ ପହ୍ଲା ରୁଇ ହେବା? ଏଇ ପହ୍ଲା ମାନେ ତ ବୁଡ଼ି ଯିବା ସବୁ। ଲେବର ବି ଆସବାର ଥିଲା, ତ ଏତେ ବର୍ଷା ଥି ଆଉ କେନ ରୁଇ ହେବା ଯେ ଲେବର ଆସବେ। ତ ପହ୍ଲା ମାନକେ ସବୁ କାଢ଼ି କରି ଏଖେନ୍ ବାହାରେ ରଖିଦେମୁ, ନହେଲେ ବେଶୀ ପାଏନ୍ ହେଲେ ଉହୁଲି ନାଇଁ ଯିବା। ଏ ମା ରେ, ଚାଲିକରି ଯାଇ ନି ହେବା। ଚାଷୀ ଘରର୍ କେତେ କାମ୍ ଥିସି ଦେଖୁନ୍। ପହ୍ଲା ତ ମାରନୁ, କେତେ ସୁନ୍ଦର ରୁଇବାର ଥିଲା, ବାକି ବର୍ଷା ହେଇଗଲା, ତ ସେ ପହ୍ଲା ମାନକୁ ଫେର୍ ଏଖେନ୍ ଖଣି ନ ରଖବାର୍ କେ ପଡୁଛେ। ର, ର, ରଖି ଲାଗୁଛେ ପହ୍ଲା ଟିକେ, ବାଗିର୍ ଭିଡିଓ କରୁଛେଁ। ଆରେ ୱା, ଗାଲି ଖାଇବାରେ ଖାଲି। ବର୍ଷା ହଉଛେ ବାକି ଏତେ ଜଣା ନି ପଡବା। ରହିଗଲା ହେଲେ ଦେ, ମୁଇଁ ଧରବି। ହେଇଗଲା, ହେତ୍କି ନଥିଲା। ଫାଙ୍କା ଫାଙ୍କା ରହେବା, ଏଟା କାମ୍ ଶିଖିଛ, କେନ୍ତା ରଖ୍ଲେ କେନ୍ତା ହେସି ଜିନିଷଟା। ମାନେ ପୁରା କଲେ ଯୁଗେ ନି, ପରା ବୁଡ଼ି ଯିସି, ପଚି ଯିବା। ନା ରେ, ଉପରେ ଟିକେ ରଖିଦେ ସିଆଡ଼େ। ନା, ନା, ଫାଙ୍କା ଫାଙ୍କା ସବୁ ପବନ ବାଜବା। ଚଲ, ଘର ଚଲ। କେତେ ଦୂର ପଲେଇ ଯାଏ ଖରା। ଖରା ଚଲ, କାଠ ଖଣ୍ଡେ ଖଣ୍ଡେ ନେବା ଚଲ। ସାନ, କେନ୍ତା ପାନି ବର୍ଷୁଥିଲା? ରିମଝିମ ପାନି ବର୍ଷା। ଏ ମା, ଢୁକି ଗଲି ନ ଇଟା। ହଁ, ଝଗଡ଼ା ଉଣେଇ ଯିମା। ପଲ୍ହା ରୁଆ ନି ହେଇ ପାରଲା ହେଲେ କାଁ କର୍ମା? ଜଙ୍ଗଲ ବୁଲି ଯିମା। ଲେପେର୍ ଶାଗ୍ ନା ହେଲେ ରୁଗୁଡ଼ା ଉଣେଇ ଯିମା। ଯେନ୍ ହେଲେ ଗୁଟେ ଯେଇ ହେବା, ଯେହେତୁ ଏଠା ତ ଏଖେନ୍ 9:30 ହେଲାନ ନା, ଜଙ୍ଗଲ ଗଲେ ଜଲଦି ଆସି ନି ହୁଏ। ଲାଇଟନିଂ ହଉଛେ, ଏଖେନ୍ ଘଡ଼ଘଡ଼ି ହେବା, ଭାଗିଥ, ଭାଗିଥ। ଯାଉଛେଁ। ଏଟା ଫେର୍ କାଁ ହେଲା? ହାଁ? ପାଏନ୍ ଜହ ଲାଗି ପାଏନ୍ କଟା ଯାଉଛେ। ଷ୍ଟୁଲ୍ ଧର୍, ନେଇଯିମା। ଏ ସାନୁ, ଠିଆ ହ ଏନା, ବଢ଼ିଆ ସୁନ୍ଦର ଦିଶୁଛେ, ବଢ଼ିଆ ସୁନ୍ଦର ଦିଶୁଛେ ଜାଗାଟା। ଦେଖ, ମୋର୍ ବହେନ୍ ଗୁଟେ ଷ୍ଟୁଲ୍ଟେ ଧରିକି ଯାଉଛେ। ଏଟା ଆକ୍ଚୁଆଲି ଆମେ ପଲ୍ହା ଜୁଗି ଆସ୍ଲା ବେଲେ, ଯେହେତୁ ବଲଦ୍ ଚରା ନୁହେଁ, ପଲ୍ହା ପକେଇଛୁ, ବୋଇଲେ ପଲ୍ହା ଜୁଗି ଆସ୍ଲା ବେଲେ ଇନ ବସୁଥିଲୁ, ବୋଇଲେ ଇନ ଛାଡ଼ି ଦେଇଥିଲୁ। କାଏଁ କର୍ମା, ଭିଜି ଯାଉଛି କହେଲା, ମୋର୍ ବହେନ୍ ଧରିକି ଯାଉଛି ଏଟା। ପାଏନ୍ ଯେହେତୁ ଭରି ଯାଇଛେ ଡୁରିଥି, ଇନେ ପଲ୍ହା ରୁଇବାର ଥିଲା ବୋଇଲେ ସେଠାନେ ମୋର୍ ମା'କେ ଦେଖୁନ୍, ପାଏନ୍ କାଟୁଛନ୍ କୋଡ଼ି ଗୁଟେ ଧରିକିରି। ପାଏନ୍ କାଟ୍ଲେ, ପାଏନ୍ ଟିକେ ଅଟ୍ଲେ ଭେଲ୍ ଜୁଗେଇ ହେବା ହେଲେ ଜୁଗାମୁ, ଆଉ କାଣା, ପଲ୍ହା ରୁଇମୁ। ଏଇଟା ହେଲା ଆମର ପୁଆଲ ଭାଡ଼ି, ଟିକେ ଦେଖୁଁ ଭାଏଲ୍ ଛତି ସୁଦ୍ଧା ଫୁଟିଥିବା। ଏ ବର୍ଷ ତ ନୁହେଁ ହୁଏ, ଯେହେତୁ ପୁଆଲ ଛତି ହେଇଥି, ତାପରେ ଗୁଟେ କେତେ ଦିଶବାର ତ ନି। ଆଗ ଫ୍ଲାଇଟ୍ ମୋଡ୍ କରିଦେଇଛେଁ। ହଇ। ଧରୁଛେଁ, କାଟା ଭାଗୁଛେଁ। ହଁ। ହେତି ପଲ୍ହା ଅଛେ, କେନେ ଯାଉଛେ ଏଟା? ହେଁ? ଦେଖ ତ ଗୋ, ଏ କାକି, ରହ ତ ରହ, ଏ କେନେ ଯାଉଛେ ଯେ? ତମର୍ ଦେ ଯିବା କି କେନ୍ତା ଯେ? ହେରେ, ଯେନେ ପଲ୍ହା ଅଛେ, ହେତେ ଯାଉଛେ ବଲଦଟା। ହେ, ହେ। କେନେ ଯାଉଛେ ଏଟା? ବାଟେ ବାଟେ ଯିବା କେ କହେଲି ଯେ ଇଦି ଗଲା। ହେଁ? ଦେଖୁନ୍, ଏଠାନେ ଆମେ ଯୋଡ଼େ ପଲ୍ହା ପକେଇଛୁଁ। ବଲଦଟାକେ ସେ ରୋଡ୍ ଆଡ଼େ ଖେଦବି ବୋଇଲେ ଇଦି ଆସ୍ଲା ବଲଦଟା, ହେଆଡ଼େ ଯାଉଛେ, କେନେ ଯିବା ଏଟା?